ହ୍ୟାଲୋ ଗାଇସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। ମୋର ପ୍ରଧାନ ବ୍ଲଗ୍‌ରେ ଆପଣଙ୍କର ସ୍ୱାଗତ। ତ କିଛି ରେସିପି ବନାମା ସକାଲର। ମୁଇଁ କାମ ବୁତା ସବୁ ସରେଇ ଦେଇଛେଁ, ତ ବନି ରହୁନ୍ ମୋର୍ ଭିଡିଓରେ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, କମେଣ୍ଟରେ ବତାବେ ମୋର୍ ଭିଡିଓଟି କେନ୍ତା ଲାଗଲା। ତ ବନି ରହୁନ୍ ମୋର୍ ଭିଡିଓରେ। ତ ଦେଖୁଥିବେ, ଖୁରୀରେ କାଣା ଅଛେ, ପୁଟଲ୍ ଅଛେ, ଆଲୁ ଅଛେ। ତ ଏଇ ପୁଟଲ୍ ଆଉ ଆଲୁକେ ନୂଆ ତରିକାରେ ଭଜା କର୍ମା। ତ ବତାମି ମୁଇଁ ପୁଟଲ୍ ଆଉ ଆଲୁକେ କେନ୍ତା ମୁଇଁ ଭଜା କରସି। ତ ବନେଇ ରହୁନ୍ ମୋର୍ ଭିଡିଓରେ। ଯଦି ମୋର୍ ଭିଡିଓଟା ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍‌କେ ନି ଭୁଲବେ ଭିଡିଓ ସରବାର ଆଗନୁ। ତ ବନେଇ ରହୁନ୍ ମୋର୍ ଭିଡିଓରେ। ଏତେ ବଡ଼ ଦେଖିଲୁ, ଏତେ ବଡ଼। ତ କବାଟ ଦେଟା। ଯା। ଏଠି ନାକ ଯା, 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 ଯା। ଦିନେ, ଗ୍ରିଲଟା ଦେ, ଗ୍ରିଲଟା ଦେ। ଏ, କଥା ମାନ, ଶୁଣ। ସେମାନେ ସକାଳୁ ବୁଲି ବାଲି ତାଙ୍କର ଝିଅ କରି, କକା ଶ୍ୱଶୁର କରି, ଦର୍ଶନ ଆସନ ବୁଲିଲା, ତ ନାନୀ ଆଣି ସାରିଲେ। ନେଇ ଯିବା, କାନ କାଟସି, ରଖି କବାଟ ଦେ ଦେ। ଏନେ ନି, ଏକ, ନି ନାନୀ ତ ଚଷମା ଯା କର, ଝିଅ ଘର ରୁମ୍ ଅଛି ଯା। ତ ନାନା କେ ସୁତନା ଦେ, କୁନି ବେଟି କର। ନି ନାଚି ଦେ, ଦେଖ ନାଚି ଦେ ଦିଆ, ଆ ଯା। ଆମର ମାନେ ନାଚିଛେ, ସେ ଗାନା ବାଜିଲେ ନାଚିଛେ, କେନ୍ତା କରି ହେଲେ, କେତେ ଭଲ ଲାଗ୍ସି ଭାଇ। ତ କାଲି ପୂଜା ଦେଖି ଦେଇଛେ, ନେକ୍ସଟ ପ୍ରୋଗ୍ରାମ ହେଲା, କାଲି ଯାତ୍ରା ବି ହେଲା। ଭିଡିଓ ବନେଇଛେ, ସେଥିରୁ ଭିଡିଓଟା ଇଏ କରିଦେବି, ଅପଲୋଡ କରିଦେବି। ତ ଦେଖିବେ, କେନ୍ତା ଲାଗଲା, ବତାବେ। ଯା, ବହୁତ ଦିନ ଆଗରୁ ମୁଇଁ ଇଏ କରୁଛି। ତ ସେ ଆସିକିରି ସେଠି ସେଟା ଭିଡିଓ ବନେଇ, ସେ ଭିଡିଓ ବନେଇକି ଦିଏ, ତ ଖରାପ ନାଇଁ ଭାବବେ। ବନି ରହ ଭିଡିଓରେ। ଯା, ନା। ତ ମତେ କାଣା ଦେଖୁଛେ ଏଠି କହୁଥିଲେ, ଭିଡିଓ ଚଲେଇ ଦେଇଛେ ତ, ସେଥିପାଇଁ ଛୁଆମାନେ ନାଚୁଛନ୍, ଗାନା ଚଲେଇ ଦେଇଛେ। ସେଥିପାଇଁ ମୁଇଁ ଭାଇକେ ଘରକେ ବି ଆଇଟା ବୋଲେଇ ଦେଇଛେ। କିଛି ଭୁଲ ଭାଲ ହେଇଯାଇଥିବା କହବାର୍ କି, ଦେଖାବାର୍ କି, କିଛି କରବାର୍ କି ତ ମାଫ କରିଦେ। କିଛି ସୁଧାରବାର୍ ଲାଗି କୋସିସ୍ କଲି। ଭାଇ ଭୂତ। ଏ ନାଚି ଦେ, ନାଚି ଦେ, ନାଚି ଦେ। ନାଚି ଦେ, ନାଚି ଦେ। ଆମେ ହୁକୁମ ନାଇଁ ବା, ବଦମାସ। ବାବୁ, ନାନୀ ଚାହୁଁଛ? ତ ମୁଇଁ କଢ଼େଇ ଫାଷ୍ଟ ବସେଇ ଦେସି, ଗରମ ହେବା। ସେଦି ମୁଇଁ ଭାତ ବସେଇଛେଁ। ତ ଭାତକେ ଟିକେ ଘାଣ୍ଟି ଦଉଁ, ନହେଲେ ଲଟକି ଯିବା। ଲଟକି ଗଲେ ପୁରା ଗିଲା ହେଇଯିବା, ଉଡ଼ିଯିବା ଭାତ। ତ ମୁଇଁ ଆଲୁ ଆଉ ପୁଟଲକେ ଧୁଇକି ଆନସି। ତ ମୁଇଁ ଧୁଇ ଦେଇଛେଁ ପୁରା ସଫା କରି, ଦେଖ। ତ ମୋର୍ କଢ଼େଇଟା ପୁରା ଗରମ ହେଇଗଲା। ଦେଖୁନ୍, ତେଲ୍ କେ ଦେଇଦେମା। ତ ମତେ କାଣା ଡେମୁଛେ କହୁଥିବେ, ମୁଇଁ ଲେସୁନ୍ କେ ଡେମୁଛେଁ, ତାକି କୁଞ୍ଚା ଥି କୁଞ୍ଚି ପାରେ ହେମଦସ୍ତା ଥି। ହାତେ ଛଡ଼େଇ ନି ହେଲା ବେଲେ ମୁଇଁ ଡେମି ଦେଲି। ତ ଲେସୁନ୍ କେ କୁଞ୍ଚିକି, ମାନେ ଡେମିକିରି ଦେବେ ଭଜା ଥିଲେ ବହୁତ ଟେଷ୍ଟ ଆଏସି। ଭଲ୍ ବି ଲାଗ୍ସି ଖାଇବାର୍ କେ। ତ ମୁଇଁ କୁଞ୍ଚି ଦେସି, ତେଲ୍ ଗରମ ହେବା ପରେ ଯେନ୍ଟା କି ମଝିରେ ପକାମା। ଆମର ଦି ବର୍ଷା ହଉଛେ, ବାଦଲ ବାଦଲ କରିଛେ, ଏଖନ ବର୍ଷା ପକାଲା, ତ ବନି ଭିଡିଓରେ। ତ ମୋର୍ କଢ଼େଇ ଗରମ ହେଇଯାଇଛେ, ମର୍ଚି ପକେଇଦେମା। ତାରପରେ କିଛି ଫୁଟନା ଦେଇଦେମା, ପଞ୍ଚଫୁଟନ। ବାବୁ କରିବି। ତ ଢାପି ଦଉଁ ଟିକେ, ତାର ପାଏନ୍ ଅଂଶଟା ବାହାରି ଯିବା। ତ ବନେଇ। ତ ଚାଲ ଏଖନ ଟିକେ ଘାଣ୍ଟି ଦେମା। ତ ଚାଲ ନୁନ୍ ଟିକେ ଦେଇଦେମା, ଯେନ୍ଟା କି ତାର ପାଏନ୍ ଅଂଶଟା ପୁରା ସବୁ ଭରେଇଦେବା। ତୁମେ ଯେତ୍କି ଖାଇବ ହେତ୍କି ଦେବ ନୁନ୍। ତେଲ ଢାଲ୍ମା। ତ ଚାଲ ଏଖନ୍ ଯେନ୍ ଲେସୁନ୍ କୁଚିଥିମା ସେଟାକେ ଦେଇଦେମା। ତ ଲେସୁନ୍ କୁଚା ଦେଖୁଥିବେ। ତ ଦେଇଦେଲା, ଏଖନ୍ ଘାଣ୍ଟି ଦେମା। ତ ଟିକେ ଥାପି ଦଉଁ, କାରଣ ଫେର୍ ହଳଦୀ ହେଇଗଲାଣି। ତ ବୁଝେଇ ଦଉଁ। ବହୁତ ସୁନ୍ଦର ସେଣ୍ଟ ହଉଛେ ଲେସୁନ୍‌ର। ଦିନେ ଏନ୍ତା ଭାଜିକିରି ଦେଖିବେ ଆଉ ବତାବେ କେନ୍ତା ଲାଗଲା, ଖାଇକିରି ଦେଖିବେ। ଏଖନ୍ ହଲ୍ଦି ଦେଇଦେମା। ତ ହଲ୍ଦି ମିକ୍ସ କରିଦେମା। ଢାପି ଦଉଁ ଟିକେ। ତଖନ୍ ଅଲଗେଇ ଦଉଁ ଏଟା। ମଝି ମଝି ଟିକେ ଘାଣ୍ଟୁଥିବେ, ଭଜାଟା ଲଟକି ଯିବା। ଗରମ ମସଲା। ଏଭରେଷ୍ଟ। ଗୁଟ୍ ମିର୍ଚା। ମର୍ଚି ପାଉଡର। ଦେଖୁନ୍, ଘାଣ୍ଟି ଦେମା। ଥାପି ଦଉଁ ଟିକେ। ଚଲୋ, ଘାଣ୍ଟି ଦେମା। ଆମର ଭଜା ରେଡି ହେଇଯାଇଛେ। କେତେ ସୁନ୍ଦର ଦେଖାଯାଉଛେ, ଖାଇବାକୁ ଭଲ ଲାଗ୍ବା। ତ ଦିନେ ଏନ୍ତା ଘରେ ବନେଇ ଦେଖିବେ ଲେସୁନ୍ ଦେଇକି। ତ ଖାଇକି ବତାବେ କି ଭଜାଟେ କେନ୍ତା ବନିଥିଲା ଆଉ କେନ୍ତା ଲାଗଲା, କମେଣ୍ଟରେ ବତାବେ। ଗ୍ୟାସଟା ବନ୍ଦ କରିଦଉଁ। କେତେ ସୁନ୍ଦର ହେଇଛେ ଭଜାଟା। ତ ଖାଇବାର୍‌କେ ବି ଭଲ ଲାଗ୍ବା। ଭିଡିଓ ସରବାର କାରଣ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ଜୁହାର।